ହ୍ୟାଲୋ ସୋନା, ତତେ ଦେଖି ଧନ କହେ ଏଇ ମନ तेरे बिना नहीं जीना। ତେବେ ଲେଟ୍ ଆଉ କରୁଛୁ କାହିଁକି? ଲକଡାଉନ ଟା ଉଠି ଯାଉ, ଫେରାର ହେବି ତତେ ନେଇକି। ଲକଡାଉନ ଟା ଉଠି ଯାଉ, ଫେରାର ହେବି ତତେ ନେଇକି। ଶୁନ ତ, ତମେ ମୋର୍ ନମ୍ବର କାଏଁ ନା ରିସିଭ୍ କରିଛ? ମୁଇଁ ତୋର୍ ନାଁ ବ୍ୟାଟେରୀ ଲୋ ଥି ସେଭ୍ କରିଛେଁ। ହଁ? ନାଇଁ, କଥା କାଣା କେଁ, ତୁଇ ଯେତେବେଲେ ଫୋନ୍ କରସ ନାଇଁ କେଁ, ବ୍ୟାଟେରୀ ଲୋ ବାହାରଛି ବେଲେ ମୋର୍ ବହେନ୍ କି ମୋର୍ ଭାଇ ଯଦି ଧରିଥିବା ବେଲେ କହେସନ୍ କି ଆଜ୍ ତୋର୍ ବ୍ୟାଟେରୀ ଲୋ ହେଲାନ ବୋଲସନ୍। ବେଲେ ମୋବାଇଲ୍ ଧରସି ଆର୍ କଲେ କଲେ ଦୌଡ଼ିକିରି ଆସି ଆର୍ ଇଠାନ ବ୍ୟାଟେରୀ ଫୁଲ୍ କରସି ଆଉ। ଓହୋ। ଆରେ ରହ ତ, ବାପାର ଫୋନ୍ ଆସୁଛି, ରହ ତ। ହଁ ବାପା। କାର୍ ସାଙ୍ଗେ କଥା ଲାଗୁଛୁ ବେଟା? ବାଲାନ୍ସ ସରି ଯାଇଛେ ତ, ବେଲେ କଷ୍ଟମର କେୟାର ବାଲା ସାଙ୍ଗେ ଏଟା କଥା ହଉଥିଲି। ଆଚ୍ଛା, ଆଚ୍ଛା। ହଁ, ଶୁନ୍ ତ, ତୋର୍ ଲାଗି ଗୁଟେ ପିଲାଟେ ଦେଖିଛନ୍ ତୋର୍ ମାମୁଁ ଘରେ, ଭଲ୍ ପିଲାଟେ। ବେଲେ କାଏଲ୍ କା ଯିବେ, ମା ଘରେ ସମସ୍ତେ ଯିବେ ମାମୁଁ ଘରେ, ସେନୁ ଦେଖବେ। ଏତେ ଜଲଦି କେନ୍ତା ବାପା? ହଁ ମା, ଶୁନ୍ ତ, ଭଲ୍ ପିଲାଟେ ହେ, ତୋର୍ ମାମୁଁ ଘରେ ଯାହା କହୁଛନ୍, ବେଲେ ଯଦି ତୋର୍ ପସନ୍ଦ କେ ଆଏବା, ବେଲେ କାଏଲ୍ କା ଦେଖି ଯିବେ, ବେଲେ ବିହା କରିଦେମା ମାସେ ଭିତରେ ଆଉ। ମାସେ ଭିତରେ? ହଁ। ହଁ ବାପା, ଠିକ୍ ଅଛି। ଶୁନ୍, କବାଟ୍ ଚାଟ୍ ଦେଇକରି ଥିବୁ। ହଁ ବାପା, ଠିକ୍ ଅଛି, ହଁ, ରଖୁଛେଁ। ହଁ ବେଟା, ହଁ। ହଁ, ହ୍ୟାଲୋ, ଶୁନ ତ। ହଁ ଗୋ। ମାସେ ତକ୍ ଆଉ ମତେ ଫୋନ୍ ଓନ୍ ନାଇଁ କରବ। ଇବା କାଁ ହେଲା ଯେ? ଆରେ, ମୋର୍ ଗୁଟେ ଏକ୍ଜାମ୍ ଅଛେ ତ, ହେଥିର୍ ଲାଗି ମୁଇଁ ପଢ଼ମି। ତୋର ଏକ୍ଜାମ୍ ପରେ ଆଦେ ଆଦେ ସରିଥିଲା, ଫିର୍ କାଏଁଥିର୍ ଏକ୍ଜାମ୍ ଇଟା? ହଁ, ପ୍ଲିଜ୍ ଆଉ ମାସେ ତକ୍ ଫୋନ୍ ଓନ୍ ନାଇଁ କରବ, ଠିକ୍ ଅଛେ? ହଁ, ମୁଇଁ ରଖୁଛେଁ। ଯେ ଶୁନ୍ ତ। ବାଏ। ଇବା, ଇ ତ ସବୁବେଲେ ଏନ୍ତା ଅର୍ଜେଣ୍ଟ କାଟସି ଯେ ମାସେ ତକ୍ ଫୋନ୍ ନାଇଁ କରବ ବୋଇଲା, ମାସେ ତକ୍। ଏନ୍ତା କାଏଁ ଏକ୍ଜାମ୍ ଆଏ ରେ, ମାସେ ତକ୍ ପଢ଼ଲେ ପାସ୍ ହେଇଯିବା ଇ? ହଉ, ଠିକ୍ ଅଛେ, ମାସେ ପରେ ଫୋନ୍ କରମି।